ଜୟ ମା ସମଲେଇ, ଜୟ କୋଶଲ, ସବକୁ ମୋର୍ ଜୁହାର। ମୁଇଁ ସୀମା ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କର୍ମା ରନ୍ଧାଶାଲକେ। ତ ଚାଲୁନ୍ ଆଜି ବନାମା ଲେଥା, ଯେନ୍ଟା କି ବନାଲେ ଘରେ ଦାଏଲ୍ ତୁନ୍ କେ ବି ନି ପଚରନ୍ କି ମାଂସ ତୁନ୍ କେ ବି ନି ପଚରନ୍। ମେନ୍ କରି ଆମର୍ ମା ମାନକର୍ କଥା। ଯଦି ଲେଥା ହେଇଥିଲେ ଘରେ ମାଂସ ତୁନ୍ କେ କିଏ ପଚରୁଛେ ଆଉ? ତ ଚାଲୁନ୍ ଆଜି ଲେଥା ବନାମା। ତ ଚାଲୁନ୍ ରେସିପି ଷ୍ଟାର୍ଟ କର୍ମା। ତ ଲେଥା ବନାବାର୍ ଲାଗି ଇନ ଅଛେ କଡି, ପାତଲଘଣ୍ଟା, ଟିକେ ଧନିଆ ପତର୍ ନେଇଛେଁ, ଏଟା ଲିସିଙ୍ଗା ପତର୍, ଲେସୁନ୍, ପଞ୍ଚ ଫୁଟେନ୍, ଆଉ ତୁନ୍ ଶାଗରେ ଇନ ଅଛେ ବେଗନ୍, ଭେଡ଼ି ଆଉ ମୂଲା। ଇନ ଯଦି ଆପଣ ମାଖନ୍ ଅଛେ ବେଲେ ମାଖନ୍ ବି ଲଗାବେ, ତୁନ୍ ଟେଷ୍ଟ ଲାଗ୍ସି। ଏଇଟା ହଉଛେ ଅରୁଆ ଚାଉଲ୍ ମୁଠେ ବାକି, ମୁଇଁ ଅଧା ଘଣ୍ଟା ଆଗରୁ ବୁତରେଇ ଦେଇଥିଲି। ଆଉ ଏଥିରେ ଅଛେ ଲେସୁନ୍ ଆଉ ମିର୍ଚା, ଇଟାକେ ଗ୍ରାଇଣ୍ଡିଙ୍ଗ କରିନେମା। ଏବେ କଢ଼େଇ ବସେଇ କରି ଇନ ପେନ୍ ଗୁଟେ ମଗ୍ ବାଗିର୍ ଦେଇଦେମା। ପେନ୍ଟା ଟିକେ ବେଶୀ ଦେଇଥିବେ। ପେନ୍ ଦେଇ ସାରଲା ପରେ ଏବେ ଏଥିରେ ଦେଇଦେମା 2 ଚାମଚ ହଲ୍ଦି। ହଲ୍ଦି ଦେଇ ସାରଲା ପରେ ଇନ ଯେନ୍ତା ପେନ୍ ଫୁଟିଛି, ବାକି ଆମେ ଯେନ୍ ତୁନ୍ ଶାଗ୍ ନେଇଥିଲା, ହେଟା କାଟି ନେଇଥିମା। ମୁଇଁ ଇନ ବେଗନ୍, ଭେଣି ଆଉ ମୂଲାକେ କାଟି ନେଇଛେଁ, ଟିକେ ଏବେ ଲଗେଇଦେମା ଏନ୍ତା କରି। ଯଦି ମାଖନ୍ ଅଛେ ବେଲେ ମାଖନ୍ ବି ଲଗାବେ। ଯେନ୍ କଡି ନେଇଥିଲା, କଡିକେ ମୁଇଁ ଇନ ପେନ୍ ଟିକେ ଦେଇକରି ଧୁଇ ଦଉଛେଁ। ଧୁଇ ସାରଲା ପରେ ଏଟାକେ ଲଗେଇଦେମା। କଡି ଦେଇ ସାରଲା ପରେ ଏଟାକେ ଢାପି କରି ଛାଡ଼ିଦେମା। ଇନ ଯେନ୍ତା ଆମର୍ ତୁନ୍ ଶାଗ୍ 80% ତକ୍ ସିଝି ଯିବା କି, ଦେଖୁନ୍ ଏନ୍ତା ହେଇଯିବା କି। 80% ସିଝି ଗଲାନ। ଦେଖୁନ୍ ସବୁ ତୁନ୍ ଶାଗ୍ ଯାହା ଲଗେଇଥିଲା। ଇନ ମୁଇଁ ଦେଖେଇ ଦଉଛେଁ, ଦେଖୁନ୍ ଏନ୍ତା ହେଇଗଲା କି। ଯେନ୍ ଆମେ ରଖିଥିଲା ପିଠଉ ବଲସନ୍, ସେ ଅରୁଆ ଚାଉଲର ଯେନ୍ ଗ୍ରାଇଣ୍ଡିଙ୍ଗ କରି ନେଇଥିଲା, ସେଟାକେ ଏବେ ଏଥିରେ ଦେଇଦେମା ଧୀରେ ଧୀରେ କରି। ଇନ ଟିକେ ବେଶୀ ପାଏନ୍ ୟୁଜ୍ କରିଥିବେ, ନାଇଁ ହେଲେ ଇ ପିଠଉଟା ନା ପୁରା ଚକଡ଼ା ଚକଡ଼ା ବି ଉପଲି ଯିବା। ଏଟା କେନ୍ତା ଘାଣ୍ଟତେ ଯିବେ। ଇନ ବେଶୀ ଟିକେ ପାଏନ୍ ୟୁଜ୍ କରିଥିବେ। ଦେଖୁନ୍, ଇନ ପୁରା ପରଫେକ୍ଟ ବନିଛେ। ଦେଖୁନ୍, ଏନ୍ତାକେ ଏନ୍ତା ଘାଣ୍ଟତେ ଯିମା। ଘାଣ୍ଟି ସାରଲା ପରେ ଏଟା ଟିକେ ଯେନ୍ତା ଫୁଟି ଯିବା କି, ଏଟାକେ ପହଲା ଫୁଟବାର୍ କେ ଟିକେ ଛାଡ଼ିଦେମା। ଫୁଟି ଯିବା କି ଏଟାକେ କାଢ଼ି କରି ରଖିଦେମା ଗୁଟେ ଜାଗାନେ। ମୁଇଁ ଇନ କାଢ଼ି ଦଉଛେଁ ଏଟାକେ। କାଢ଼ି ସାରଲା ପରେ ଯେନ୍ ପାତଲ ଘଣ୍ଟା ରଖିଥିଲା, ସେଟାକେ ବିଲେଇ ଦେମା। ପାତଲ ଘଣ୍ଟାକେ ମୁଇଁ ଇନ ନେଲି, ଏଟାକେ ଦେମା ଏବେ। ଆଉ ଇନ ସିଝିଯିବା ବୋଲି ମୁଇଁ ଟିକେ ଢାପି ଦେଇଛେଁ। ଦେଖୁନ୍, ପାତଲ ଘଣ୍ଟାକେ ଏନ୍ତା ବିଲେଇ ଦେଇକରି, ପାତଲ ଘଣ୍ଟା ବିଲି ସାରଲା ପରେ ଏଟାକେ ମିଶେଇ ଦେମା ଲେଥା ଥିରେ। ମୁଇଁ ଇନ ମିଶେଇ ଦେଲି, ପାତଲ ଘଣ୍ଟା ବିଲି ଗଲା କି ତାକେ ମିଶେଇ ଦେଲି। ଦେଖୁନ୍, ଏଟାକେ ମିଶେଇ ଦେମା। ଏବେ କଢ଼େଇରେ ମୁଇଁ 3 ଚାମଚ ତେଲ୍ ନଉଛେଁ। ତେଲ୍ ନେଇକରି ଯେନ୍ ଆମେ ପଞ୍ଚ ଫୁଟେନ୍ ନେଇଥିଲା, ତେଲ୍ ଯେନ୍ତା ଗରମ ହେଇଯିବା କି ଏଥିରେ ଦେଇଦେମା ପଞ୍ଚ ଫୁଟେନ୍। ପଞ୍ଚ ଫୁଟେନ୍ ଯେନ୍ତା ଫୁଟି ଯିବା କି ଏଥିରେ ଦେଇଦେମା ମିର୍ଚା। ମୁଇଁ ଇନ ତିନିଟା ମିର୍ଚା ନଉଛେଁ। ମିର୍ଚା ଦେଇ ସାରଲା ପରେ ଲେସୁନ୍ ନେଇଛେଁ ମୁଇଁ ଇନ ଛଅ କୁଲ୍। ଲେସୁନ୍କେ ଟିକେ ଚୁପି ଦେଇଥିମା, ଚୁପିଲେ କାଣା ହେସି କି ତାର୍ ଟେଷ୍ଟଟା ଭଲ୍ ଲାଗ୍ସି। ଇନ ଲେସୁନ୍ ଦେଇ ସାରଲା ପରେ ଯେନ୍ ଆମେ ଲିସିଙ୍ଗା ପତର୍ ନେଇଥିଲା, ହେଟାକେ ଦେଇଦେମା। ଏଟାକେ ବି ଟିକେ ଭାଜି ଦେମା। ଭାଜି ଦେମା ମାନେ ଟିକେ ବାକି ଭାଜି ଦେମା। ଇଟା ଯେନ୍ତା ହେଇଯିବା କି ଇଥିରେ ଏବେ ଯେନ୍ ଲେଥା ନେଇଥିଲା, ଇଟାକେ ଦେଇଦେମା ସବୁକେ। ଏଟାକେ ଟିକେ ଭଲ୍ ମିଶେଇ ଦେମା। ଦେଖୁନ୍, ଇନ କେନ୍ତା ଦିଶୁଛେ ଯେ। ଯଦି ପେନ୍ ଦରକାର ବେଲେ ଆଉ ଟିକେ ପେନ୍ ଦେଇଦେବେ, ଆଉ ଯଦି ଗାଢ଼ା କରବାର ଅଛେ ବେଲେ ଟିକେ ତାକେ ଅଣ୍ଟେଇ ଦେବେ, ଫୁଟେଇ ଦେବେ। ତ ଦେଖୁନ୍, ଇନ ଲେଥା କେନ୍ତା ଦିଶୁଛେ ଯେ। ଏବେ ଇଥିରେ ଦେଇଦେମା ନୁନ୍ ଟେଷ୍ଟ ହିସାବେ। ଏନ ଟେଷ୍ଟ ହିସାବେ ନୁନ୍ ଦଉଛେଁ, ନୁନ୍ ଦେଇଦେମା। ଏଟାକେ ଟିକେ ଛାଡ଼ିଦେମା। ଲାଷ୍ଟକେ ଇଥିରେ ଦେଇଦେମା ଧନିଆ ପତର୍। ଯଦି ଭିଡିଓଟା ଭଲ୍ ଲାଗଲା, ଭିଡିଓକେ ଲାଇକ୍ କରବେ, ସାଙ୍ଗମାନକର୍ ସାଙ୍ଗେ ସେୟାର କରବେ, ଆଉ ଭିଡିଓ କେନ୍ତା ଲାଗଲା ଏ କମେଣ୍ଟ କରବେ, ଆଉ ତୁମେ ମାନେ ବି ଘରେ କେନ୍ତା ଲେଥା ବନାସ ଏ କମେଣ୍ଟ କରବ। ଯଦି ମୋର୍ ଭିଡିଓ ମାନେ ଭଲ୍ ଲାଗୁଛେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନି ଭୁଲବେ। ସବସ୍କ୍ରାଇବ୍ କରି ସାରଲା ପରେ ପାଖେ ଯେନ୍ ବେଲ୍ ଆଇକନ୍ ଅଛେ, ହେଟାକେ ଦବେଇ ଦେବେ। ବେଲ୍ ଆଇକନ୍ ଦବାଲେ ମୋର୍ ଭିଡିଓର ନୋଟିଫିକେସନ୍ ଆପଣମାନକୁ ଜଲ୍ଦି ମିଲିଯିବା। ଆର୍ ଯଦି ଭିଡିଓଟା ଭଲ୍ ଲାଗଲା, ଆର୍ ରେସିପିକେ ଥରେ ଟ୍ରାଏ କରି ଦେଖୁନ୍, ଆର୍ କେନ୍ତା ଲାଗଲା ଯେ ବତାବେ।